ହ୍ୟାଲୋ, ହାଏ, ନମସ୍କାର। ମୁଇଁ ମଳୟ କୁମାର, ଆପଣଙ୍କୁ ରେଣ୍ଟ 24 ଅନଲାଇନରେ ମୁଇଁ ସ୍ୱାଗତ କରୁଛେ ମୋ ସବୁ କଷ୍ଟମର ମାନଙ୍କୁ ଆଉ ମୋର ନୂଆ ଭିଉଅର ମାନଙ୍କୁ। ଯଦି କେହି ବି କିଛି ବି ତାର ମାନେ ରିଲେଟେଡ୍ ସର୍ଭିସରେ ଅଛନ୍, ଚାହେ ପ୍ଲମ୍ବର ହଉ କି ଇଲେକ୍ଟ୍ରିସିଆନ ହଉ କି ଆଉ ଅଦର ବହୁତଟେ ପ୍ରଫେସନ ଅଛେ ଯେନ୍ଥିରେ ଅଛନ୍, କରବାର୍ ଲାଗି ଚାହୁଁଛନ୍ ୟା କରୁଛନ୍, ଯାହାକେ କୌଣସି ମେସିନାରୀ ରିକ୍ୱାରମେଣ୍ଟ ରହୁଛେ ଯେନ୍ଟାକି ସେମାନେ କିନି ନାଇଁ ପାରବାର୍, ତ ଆମେ ସବୁ ସେକ୍ଟର ଲାଗି ଆମେ ସବୁ ମେସିନାରୀ ଆମେ ଆଭେଲେବଲ୍ କରଉଛୁ। ତ ସେଥିର୍ଲାଗି ମୋର୍ ସବୁ ସେକ୍ଟରର ଲୋକମାନଙ୍କୁ ଆଉ ସବୁ ସେକ୍ଟରର ନୂଆ ଯେନ୍ମାନେ ଷ୍ଟାର୍ଟ କରବାର୍ ଲାଗି ଚାହୁଁଛନ୍ ଆଉ ସେମାନଙ୍କର ପାଖେ ପଇସା ନାଇନ ଷ୍ଟାର୍ଟ କରବାର୍ ଲାଗି, ତ ଆମର୍ ଇନକେ ଆସିକିରି ସେ ଟାଇପ୍ର ତାଙ୍କର ଯାହା ମେସିନାରୀ ଦରକାର ଆମରନୁ ନେଇକିରି ତାଙ୍କର ବିଜନେସ୍ ଷ୍ଟାର୍ଟ କରିପାରବେ। ତାଙ୍କୁ ଜିରୋ ଇନଭେଷ୍ଟମେଣ୍ଟରେ ତାଙ୍କର ସବୁ ଜିନିଷ୍ ହେଇପାରବା। ଜଣେ ପ୍ଲମ୍ବର ଅଛେ, ତାର୍ ଲାଗି ବ୍ରେକର ଦରକାର, ତାର୍ ଲାଗି କଟର ଦରକାର, ତାର୍ ଲାଗି ବହୁତ କିଛି ଜିନିଷ୍ ଦରକାର, ଯେନ୍ଟା କି ସେ ତାର୍ ପାଖେ ଯଦି ନାଇଁ ଥିବା ସେ କାମ କରି ନାଇଁ ପାରେ। ସେନ୍ତା ଆମର୍ ଇନୁ ସେ ଭଡ଼ାରେ ନେଇକି ତାର୍ କାମ ଷ୍ଟାର୍ଟ କରି ପାରବା। ଯାର୍ ପାଖେ ଅଛେ ବି ବହୁତ କାମ ମାନେ ଧରୁଛନ୍, ସେମାନେ ବି ଆମରନୁ ନେଇକି ଯାଉଛନ୍। ଆଉ ବହୁତ ଇଥିରେ ଆମେ କାଁ ହଉଛେ, ରୋଜଗାର ଷ୍ଟାର୍ଟ କରୁଛୁ, ନୂଆ ଲୋକକେ ଆମେ ଜୁଡ଼ାବାର୍ ଲାଗି ଚେଷ୍ଟା କରୁଛୁ ଯେ ଯେନ୍ ପିଲାମାନେ, ଯେନ୍ ଲୋକମାନେ ବେରୋଜଗାର ହଉଛନ୍, ଯେ କାମ କରବାର୍ ଲାଗି ଚାହୁଁଛନ୍, କାମ କରି ନାଇଁ ପାରବାର୍, ଷ୍ଟାର୍ଟ କରି ନାଇଁ ପାରବାର୍, ତାଙ୍କର୍ ଲାଗି ବେଷ୍ଟ ଟୁ ବେଷ୍ଟ ଅଫର୍ ଆମର୍ ରେଣ୍ଟ 24 ଅନଲାଇନ୍ ଅଛେ। ଆଉ ସମକନୁ ବଡ଼୍ ଜିନିଷ୍ ହଉଛେ ଆମର୍ ପ୍ରଡକ୍ଟ ବାଉଣ୍ଡ୍ରି ନାଇନ। ତ ତମେ ଯେନ୍ ବି ପ୍ରଫେସନ୍ ବି ଚୁଜ୍ କରୁଛନ୍, କୌଣସି ବି ଲୋକ୍ ସେ ଆମରନୁ ମେସିନାରୀ ନେଇ ପାରବା, ଚାହେ କ୍ଲିନିଂ ଲାଇନ୍ରେ ହଉ, ଚାହେ ଅଦର ବାକି ଯେତେ ବି ପ୍ରଫେସନ୍ ଅଛେ, ସବୁ ପ୍ରଫେସନ୍ ଲାଗି ଆମେ ମେସିନାରୀ ଆଭେଲେବୁଲ୍ ସମକର୍ ଲାଗି ରଖୁଛୁ। ଆଉ ସବୁ ମେସିନ୍ ଆଭେଲେବୁଲ୍ ରହୁଛେ, ବାଇଚାନ୍ସ ଷ୍ଟକ୍ ଆଉଟ୍ ହେଇଯାସି। ତ ସେଥିର୍ଲାଗି ଆପଣମାନେ ଆସୁନ୍, ଆମେ ସମସ୍ତଙ୍କୁ ମୁଇଁ ହାତ ଯୋଡୁଛେ ଯେ ସମସ୍ତେ ଆସିକିରି ଆମର୍ ଇନ ଭିଜିଟ୍ କରୁନ୍, ମେସିନ୍ ଦେଖୁନ୍, ଆପଣ ନୂଆ କାମ ନଉନ୍। ଯେନ୍ତା ୱେଲ୍ଡର ବାଲେ ହେଲେ ୱେଲ୍ଡରର ବହୁତ ସାମାନ ଅଛେ, ପ୍ଲମ୍ବିଂ ବାଲେ ହେଲେ ପ୍ଲମ୍ବିଂର ବହୁତ ସାମାନ ଅଛେ, ଇଲେକ୍ଟ୍ରିସିଆନ ବାଲେ ହେଲେ ଇଲେକ୍ଟ୍ରିସିଆନର ବହୁତ ସାମାନ ଅଛେ, ଗଛ କଟର ବାଲେ ଗଛ କଟର ଯେତେ ସାମାନ ଅଛେ, କନଷ୍ଟ୍ରକ୍ସନ ଲାଇନ୍ର ତ ବହୁତ ସାମାନ ଅଛେ। ତ ଯେତେ ଲାଇନ୍ର ଅଛେ, ପ୍ରତ୍ୟେକ ଯେ ଲାଇନ୍ର ସାମାନ ଆମର୍ ପାଖେ ଆଭେଲେବୁଲ୍, ସବୁ ପ୍ରକାର ମେସିନାରୀ ଆଭେଲେବୁଲ୍। ଆଉ ଚାହେ ଆପଣ ଗାଡ଼ି ନଉନ୍, JCB ନଉନ୍, କମ୍ପ୍ରେସର ନଉନ୍, ପାନି ଟାଙ୍କି ନଉନ୍, ମିକ୍ସଚର ମେସିନ୍ ନଉନ୍, ଲିଫ୍ଟ ମେସିନ୍ ନଉନ୍, ଭାଇବ୍ରେଟର ଟାଇପ୍ର ଯାହା ଯେତେ ଟାଇପ୍ର ଭାଇବ୍ରେଟର ଅଛେ, ଡେମୋଲିସନ୍ ସେକ୍ଟରରେ ବି ଯେନ୍ମାନେ ବି ଅଛନ୍, ତାର୍ ବି ଲାଗି ବି ଆମେ ବହୁତ ପ୍ରକାର ମେସିନ୍ ଅଛେ। ଯେନ୍ତା କଂକ୍ରିଟ କଟର ହେଇଗଲା, ଆପଣ ଯେନ୍ତା ଛାତ କାଟବାର୍ ଲାଗି ହେଇଗଲା, ୱାଲ୍ କାଟବାର୍ ଲାଗି ହେଇଗଲା, ଛୋଟ୍ ନୁ 4 ଇଞ୍ଚି କଟରନୁ ନେଇକିରି ପାଖାପାଖି ଆମର୍ ପାଖେ 24 ଇଞ୍ଚି କଟର ତକ୍ ଆମର୍ ପାଖେ ଆଭେଲେବୁଲ୍ ଅଛେ। ତ ଯେ ଯେନ୍ ଲାଇନ୍ର ହଉ, ସେ ଲାଇନ୍ରେ ନେଇକିରି କାମ କରିପାରବେ। ଆଉ ଗୁଟେ ସମ୍ପୂର୍ଣ୍ଣ ବଢ଼ିଆ ଜିନିଷ୍ ଯେ ଆମେ କାଣା ହେସି, ଆମର୍ ନିକେ ଯେନ୍ ବି କଷ୍ଟମର ଆମର୍ ନିକେ ଆଏସନ୍, ଯାହାକେ ଯଦି ଦରକାର ଥିବା କି ଆଜ୍ଞା ମତେ ପ୍ଲମ୍ବର ଦରକାର ହଉଛେ ବୋଇଲେ, ଆମର୍ ଯେନ୍ କଷ୍ଟମର ନଉଛନ୍, ଆମେ ତାଙ୍କୁ ରେଫର କରିଦେସୁଁ, ସେମାନେ ତାଙ୍କୁ ଡିଲିଂ କରିକିରି ସେମାନେ କାମ କରସନ୍। ତ ଆମେ ଇନ ଆମେ କଷ୍ଟମରକେ ମେସିନାରୀ ନାଇଁ ଦଉଁ, କଷ୍ଟମରକେ ଆମେ କଷ୍ଟମରକେ କଷ୍ଟମର ବି ଦଉଛୁ। ତ ଇଟା ହଉଛେ ଆମର ଗୁଟେ ସଂସ୍ଥାର ଗୁଟେ ବହୁତ ବଢ଼ିଆ ଜିନିଷ, ଯେନ୍ଟାକି ଆମେ ଷ୍ଟାର୍ଟ କରୁଛୁ। ଆମେ ସବୁବେଲେ ସେଥିରେ କଷ୍ଟମରର ବି ଯେ ଆମର ଲାଗି ଆଉଛେ, ତାର୍ ଲାଗି ବି ବେନିଫିଟ୍, ଆର୍ ଯେ ଆମର ମେସିନ୍ ନଉଛେ, ତାର୍ ଲାଗି ବି ବେନିଫିଟ୍, କାଏଁକରି ସେ ସେନୁ ଇନକମ୍ ବି ପାଏଲା, ମେସିନ୍ ବି ପାଏଲା, ଆଉ କଷ୍ଟମର ବି ପାଏଲା। ତ ଏଥିର୍ ଲାଗି ମୁଇଁ ସମସ୍ତଙ୍କୁ ଅନୁରୋଧ କରୁଛେ, ରେଣ୍ଟ 24 ଅନଲାଇନ୍ ଯେତେ ପାରୁଛନ୍ ଯୁଡ଼ି ହୁନ୍। ଆଉ ଆମର ତ ସବୁବେଲେ ଅଫର୍ ମାନେ ବି ଚାଲିଛେ, ଅଫର୍ ମାନେ ଦଉଛୁ, କେତେବେଲେ 50% ଅଫ୍ ରହୁଛେ। ଏବେ ଯେନ୍ତା ଆମର ଅଫର୍ ଚାଲିଛେ, କୁପନ୍ ଭାଉଚର ଅଫର୍, ତାମାନେ 10%ରୁ ନେଇକିରି 100% ତକ୍ ଛାଡ଼ ଅଛେ। ଆପଣ ୱିଥ୍ କୁପନ୍ ଘିଚିବେ, ଯେତେ ପରସେଣ୍ଟ ଅଫ୍ ବାହାରଲା, ସେତେ ପରସେଣ୍ଟ ଡାଇରେକ୍ଟ ଆପଣଙ୍କୁ ଛାଡ଼ କରାହଉଛେ। 31/12 ତକ୍ ଯେନ୍ଟା ଅଛେ, ନ୍ୟୁ ଇୟର୍ ଅଫର୍ ଅଛେ। ତ ସେଥିର୍ଲାଗି ମୋର୍ ସବୁ କଷ୍ଟମର ମାନଙ୍କୁ ତାମାନେ ହାର୍ଦ୍ଦିକ ଅଭିନନ୍ଦନ ନ୍ୟୁ ଇୟର୍‌ର। ଆଉ ସମସ୍ତଙ୍କୁ ଅନୁରୋଧ ଯେ ଆସୁନ୍, କାଏଁକରି କଷ୍ଟମର ଆମର ଭଗବାନ ହେ, ଆର୍ କଷ୍ଟମରକେ ଆମେ ଇଟା କରୁଛୁ। ଆଉ ଆଗକେ ଆଗକେ ବହୁତ କିଛି କରବାର୍‌କେ ଆମର ପ୍ଲାନିଂ ଚାଲିଛେ, ଯେ କଷ୍ଟମର ଆମେ ବହୁତ ଇଜିଲି ସାମାନ ନେଇ ପାରବେ, ବହୁତ ଜିନିଷ ହେଇପାରବା, ବହୁତ ଜାଗାରେ ସେମାନେ ପାଇପାରବେ। ଯେନ୍ତା କାଣା ହଉଛେ, ବହୁତ ଦୁରିଆ ଦୁରିଆରୁ ଆମକୁ ଲୋକ୍ ଆମକୁ ଟଚ୍ କରବାର୍ ଲାଗି ଚେଷ୍ଟା କରୁଛନ୍, ଯେନ୍ତା କି ଅନୁଗୁଳରୁ ଗଲା କି ରେଢ଼ାଖୋଲରୁ ଗଲା। ତ ଆମେ ବାକି ଡିଷ୍ଟାନ୍ସ କଭର ନାଇଁ କରି ପାରବାର୍ ତାଲି, ବହୁତ ଜଲ୍ଦି ବାକି ଜାଗାରେ ବି ଆମେ କରବାର୍ ଲାଗି ଚେଷ୍ଟା କରୁଛୁ। ବହୁତ ଜଲ୍ଦି ବାକି ଜାଗାରେ ବି ଷ୍ଟୋର କରବାର୍ ଲାଗି ବି ଚେଷ୍ଟା ଚାଲିଛେ। ଆଉ ବହୁତ ଜଲ୍ଦି ହେଇଗଲେ ବାକି ଏରିଆର ବି ଲୋକମାନେ ବି ବହୁତ ବଢ଼ିଆ ବେନିଫିଟ୍ ଉଠେଇ ପାରବେ। ତ ଇହାଦେ ଯେନ୍ ଆମର ଯେନ୍ଟା ଅଛେ ବଲାଙ୍ଗୀର CRPF camp road ଶାନ୍ତିପଡ଼ାରେ ଯେନ୍ ଆମର ଷ୍ଟୋର୍ ଅଛେ, ସେ ଷ୍ଟୋର୍ରୁ ପାଖାପାଖି 100 କିଲୋମିଟର ରେଡ଼ିୟସ୍ରେ ଯେତେ ବି ଆମର ଅଛନ୍, ସମସ୍ତେ ମେସିନାରୀ ନେଇପାରବେ। ଆଉ ବହୁତ ଜଲ୍ଦି ଆମେ ସବୁ ପ୍ରଡ଼କ୍ଟର ରିଭ୍ୟୁ ମାନେ ବି ଦେବାର ଷ୍ଟାର୍ଟ କରମୁ, କାଁ କରିକି ବହୁତ ଲୋକ ଜାନି ନାଇଁ ପାରବାର କେନ୍ ମେସିନ୍ ମିଲୁଛେ, କେନ୍ ମେସିନ୍ ନାଇଁ ମିଲବାର, କେନ୍ ମେସିନ୍ର କାମ କାଣା, ବହୁତ ଲୋକ ନାଇଁ ଜାନି ପାରବାର। ତାହେଲେ ଆମେ ଯେହେତୁ ନୂଆ ନୂଆ ମେସିନ୍ ମାନେ ସବୁବେଲେ ଅନା ହଉଛେ, ତ ହେଥିଲାଗି ଆମେ ବି ଏବେ ପ୍ଲାନିଂ ଚାଲିଛେ ଯେ ଆମେ ପ୍ରତ୍ୟେକ ମେସିନ୍ର ରିଭ୍ୟୁ ଦେମୁ, ଆଉ ସେ ମେସିନ୍ କେନ୍ କେନ୍ କାମରେ ଆସିପାରବା, ଆମେ ସେ ଜିନିଷ୍ର ବି ବହୁତ ଜଲ୍ଦି ୟୁଟ୍ୟୁବରେ ଛଡ଼ା ହେବା। ତ ସେଥିଲାଗି ଯଦି ଆପଣ ସେ ଜିନିଷ୍ ମାନେ ଜାନବାର ଚାହୁଁଛନ୍, ଆମର ଫେସବୁକ୍ ପେଜ୍ ଅଛେ, ଆମର ଇନଷ୍ଟାଗ୍ରାମ ପେଜ୍ ଅଛେ, ଆପଣ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତ ଇ ଜିନିଷ୍ ମାନେ ଆପଣ ସବସ୍କ୍ରାଇବ୍ କରୁନ୍ ୟୁଟ୍ୟୁବ୍ ଚ୍ୟାନେଲ୍, ଆମର ଫେସବୁକ୍ ପେଜ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍, ଫଲୋ କରୁନ୍, ତ ଇ ସବୁ ଜିନିଷ୍ ଜାନିପାରବେ ଆଉ ଆପଣଙ୍କର ନିଜର କାମ ଷ୍ଟାର୍ଟ କରିପାରବେ। ତ ଏତ୍କି ଜିନିଷ୍ କହିକରି ମୁଇଁ ରଖୁଛେ। ଆଉ ସମକୁ ମୋର୍ ୱେଟିଂ ରହେଲା, ମୋର୍ ସବୁ କଷ୍ଟମର ମାନଙ୍କୁ ଆର୍ ମୋର୍ ନୂଆ ଯେନ୍ ମାନେ ବି କିଛି କରବାର୍ ଲାଗି ଚାହୁଁଛନ୍, ବିଜନେସ୍ କରବାର୍ ଲାଗି ଚାହୁଁଛନ୍, ରୋଜଗାର ପାଇବାରୁ, ସମସ୍ତଙ୍କୁ ମୋର୍ ୱେଟିଂ ରହେଲା, ସମକୁ welcome rent 24 ଅନଲାଇନ୍କେ। ଧନ୍ୟବାଦ, ନମସ୍କାର।